ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। Good morning friends. ନୂଆ ପୁରୁଣା ଯେତେ ମୋର୍ ଚ୍ୟାନେଲ୍ରେ ଜୁଡ଼ି ହେଇଛନ୍, ମୁଇଁ ସୁଚିତ୍ରା ମିଶ୍ର, ସୁଚି ସମ୍ବଲପୁରୀ ବ୍ଲଗ୍କେ ଆପଣମାନଙ୍କୁ ଗୋଟେ ଫ୍ରେଶ୍ ଭିଡ଼ିଓକେ ସ୍ୱାଗତ ଜଣାଉଛେଁ। ତ ଫ୍ରେଣ୍ଡସ୍, ଆଜିର ଦିନ ହେଲା ଏଇଟା ଏକାଦଶୀ, ଆଉ ଏଇଟା ମା ଝିଅ ଆମେ ଲାଗିଛୁଁ ଏକାଦଶୀର ଖଞ୍ଜା ବନାବାର୍ ଲାଗି। ବାପା ମା ଦୁଇ ଲୋକ ବଡ଼ ଏକାଦଶୀ କରସନ୍। ତ ବାପା ଯାଇଛନ୍ ବଜାର, ଆଉ ମା ବନଉଛନ୍ ପାଳୁଅ, ସେଟା ବି ଆଗକେ ଆଗକେ ଆପଣମାନଙ୍କୁ ଦେଖଉଛେ। ଆଉ ମୁଇଁ ଚିଟକୁଛେଁ ଏଇଟା ଅଟା। ତ ବଡ଼ମାନଙ୍କୁ ସମସ୍ତଙ୍କୁ ମୋର୍ ପହେଲା ଜୁହାର, ସାନମାନଙ୍କୁ ସମସ୍ତଙ୍କୁ ସ୍ନେହ। ତ ଫ୍ରେଣ୍ଡସ୍, ଆଜି ଦିନ ଯାକର ଯାହା ହଉଛି ମୋର୍ ମା ଘରର ବ୍ଲଗ୍ରେ, ଘରେ, ସେଟା ମୁଇଁ ଆଏଜ୍ ଦେଖାଉଛେ ଆପଣମାନଙ୍କୁ। ଆପଣମାନେ ଭିଡ଼ିଓରେ ଏନ୍ତା ଲାଗି ରହିଥାଉନ୍ ଆଉ ଆଗକେ ଆଗକେ ଦେଖତେ ଚାଲୁନ୍ କାଣା କରୁଛୁଁ କାଣା ନାଇଁ। ଆଉ କାଲିର କଲାସି ଯାତ୍ରାର ଭିଡ଼ିଓଟା କେନ୍ତା ଲାଗଲା ଆପଣମାନଙ୍କୁ କମେଣ୍ଟରେ ସିଓର ବତାବେ। ଆଉ କେନ୍ତା ଦେବତା ଆଉଥିଲା ଦେଖିଲେ। ଆଜି ଯିମୁ ଆମର୍ ଗାଁକେ ଦିଗସିରା କଲାସି ଯାତ୍ରା ଦେଖି, ସେଟା ବି ଆପଣମାନଙ୍କୁ ଦେଖାମି। ଲେକିନ୍ ଆପଣମାନେ ଭିଡ଼ିଓରେ ଏନ୍ତା ଲାଗି ରହିଥାଉନ୍। ଆଉ ଭିଡ଼ିଓ ଯଦି ଭଲ୍ ଲାଗବା, ଲାଇକ୍ କରବାର୍କେ ବିଲକୁଲ ବି ନାଇଁ ଭୁଲବେ। ଇଟା ହେଲା ଫ୍ରେଣ୍ଡସ୍ ପାଳୁଅ। ଆଉ ମୋର୍ ମା ଘରେ ଯାଇଥିଲେ ଗୁପ୍ତେଶ୍ୱର ଧାମ, ତ ସେନୁ ଆନିଥିଲେ ଇଟା ପାଳୁଅ, ତ ସେଟା ଦିକ୍ରି ଚାଲୁନ୍ ବନାମା। ଇଟା ବୁତରେଇ ଦେଲ? ତାପରେ କର। ଗରମ ପାନି ଥି ଧରବେ ଏଥର କରାହେବା ଏଟା। ଗୁଡ଼ ଚିନି? ପଛେ ଦେମା ଏଟା। ହେଇସାରିଲା ପରେ। ହାଁ? ହେଇସାରିଲା ପରେ। ହଁ, ଆଉ ଧୋଇ ଦେସନ୍ ଏଟା। ଆଉ ତାପରେ ଗରମ ପାନି ଥି ଫେର୍ ଇଏ କରିଦେବ। ହଁ, ମେଲ୍ଟ ହେଇଯିବା ଗୋ ମା। ସାଙ୍ଗେ ସାଙ୍ଗେ ମେଲ୍ଟ ହେଇଯିବା, ଦେଖ। ମେଲ୍ଟ ହେଇଯିବା ଏଟା, ଆରୁ ଗୁରସ୍, ଚିନି, କାଜୁ, କିସମିସ୍ ଯାହା ଦେଇକରି କର। ଯେ ଏଇଟା ସେ ଯେନ୍ କାଣା ବନାସ କି ଆର୍ ଗୁଟେ ଯେନ୍ ଖାଏସୁଁ ମାଣ୍ଡିଆ। ମାଣ୍ଡିଆ। ହେନ୍ତା ଲାଗ୍ସି କି ଟିକେ ଅଲଗା ଲାଗ୍ସି? ଆର୍ ଭଲ୍ ଲାଗ୍ସି। ହଁ। ମତେ ସେ ଚଖଡ଼ି ବାଗି ଲାଗ୍ବା କେନ୍ ଲାଗୁଛି। ଚଖଡ଼ି ବାଗି ହେଇଛି। ଚଖଡ଼ି ବାଗି ନାଇଁ ହେଇଛି। ସେ ଗୁଡ଼ି ମେଲ୍ଟ ହେଇଯିବା। ସେ ଗୁଡ଼ି ମେଲ୍ଟ ହେଇଯିବା। ନୂଆ ଜିନିଷଟେ। ତ ପାଳୁଅ କେବେ ନି ଖାଇ। ମୋର୍ ଲାଗି ନୂଆ ଏ ଗୋ ମା, ମୁଇଁ ତ କେବେ ନି ଖାଇ, କେବେ ନି ଦେଖି। ପୁରୁଣା ଜିନିଷଟେ ଏଟା। ଠିକ୍ ଅଛେ, କେନ୍ତା ବନଉଛନ୍ ଦେଖମା। ପେଟ ଥଣ୍ଡା କରବ କାଏଁ ଯେ? ମୋର୍ ବାପା ବୁଝସନ୍? ହଁ, ଗିନା ଗିନା ଖାଏସନ୍। ନାଇଁ। ହେନ୍ତା କେ, ମାନେ ସେ ଟିକରି ବାଗିର କରବ କି କେନ୍ତା କରବ? ମୁଟା କେକ୍ ବାଗି? ମୁଟା, ମୁଟା। ଓହୋ। ଫାଲ ଫାଲ ହେଇ ବସଲାନ ତ। ହଁ, ବସବା, ଏଇଟା ସାଙ୍ଗେ ସାଙ୍ଗେ ହେଇଯିବା। ହଉ। ତ ଘାଣ୍ଟବାର୍ କେ ପଡ଼ବା ଫିର୍। ଇବା ପୁରା ବୁତରି ଗଲା ଯେ ଗୋ ମା ସେ ଘଡ଼ି। ସେ ଘଡ଼ି ସାଙ୍ଗେ ସାଙ୍ଗେ ହେଇଯାଏସି। ପାନି ମିଶି ଗଲାନ। ଏ ବାବା। ଆଉ ସାଙ୍ଗେ ସାଙ୍ଗେ ହେଇଯାଏ। ସେଟା ତ କେତେ ଫଟ ଫଟ ଲାଗ୍ସି। ବଟା ବଟା କେତେ ଲାଗ୍ସି। ହଏ। ଏଟା କିଛି ନାଇଁ, ଧୁଇ ଦେଲୁ ଗରମ ପାନି ଥି, ଆରୁ ସାଙ୍ଗେ ସାଙ୍ଗେ କରିଦେବୁ, ଚିନି, ଗୁରସ୍, କାଜୁ, କିସମିସ୍ ଯାହା ଦେବାର କଥା ଦେଇଦେବୁ। ହଏ ରେ ପୁଆ, ପୁରା ମେଲ୍ଟ ହେଇଗଲା। ଦିହିର୍ ଲାଗି? ଆଲୁଟା ଜହ। ସେଦିନ ଏଥିରେ ଗୋଟେ ଗୁରସ୍, ଚିନି ପହେଲା ଦେବ କେଁ, ତାପରେ ଗୁରସ୍? ମେଲ୍ଟ ହେଲା ପରେ। ଚିନି ମେଲ୍ଟ ହେଲେ ତେରୁ ଗୁରସ୍। ଆଉ ହେଟା କାଣା ପକାବ ଆନିଛ ଯେ? ଗୁଜୁରାତି ଗୁଣ୍ଡ? ହଁ, ଇଲାଚି। ଇଲାଚି। ଇଲାଚି, ଲବଙ୍ଗ ସବୁ ପଡ଼ବା? ଲବଙ୍ଗ, ହଁ। ଖାଲି ଇଲାଚି। ଠେସି କରିଦେଇଥ ତ ବୋଲେ। ହେ ଡବାଟା କାଏଁ ଗୁଣ୍ଡ ହେଟା? ଏଟା ଗୋଲମରିଚ। ଓହୋ, ତାପରେ କ୍ଷୀର ଦିଆହେବା। ଗୁରସ୍ ଦେଲ? ଦଉଛେ। ଦୃଷ୍ଟି ମା ଉଠି ପଡଲାନ ରେ, ଦୃଷ୍ଟି ମା ଉଠି ପଡଲାନ ରେ। ହାଁ? ଲାଡୁ, ଲାଡୁ, ଲାଡୁ। ମାମା କାଁ ବୋଲଛେ ବେଟା? ମାମା କାଣା କହୁଛେ? ଗୁଡ଼ିଆ, ଗୁଡ଼ିଅ। ଦାଦା ଗଲେ ବେଟା, ଦାଦା ଗଲେ ସ୍କୁଲ। ହଁ, ଦାଦା ସ୍କୁଲ ଗଲେ। ମୁଗ୍ ସିଝା କର୍ମା। ଅମ୍ କରିଦେ, ଅପ୍, ଅପ୍, ଅପ୍। ଦେଖୁଥିବୁ ନା, ଡୁକ୍, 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 ଡୁକ୍। ରେଡ଼ି ହେଇଗଲା କେଁ ମା? ରେଡ଼ି ହେଇଗଲା। ବାପା ଖାଇବେ କେଁ ଆଜି? ମୋର୍ ମା ପ୍ରସାଦ ବନେଇ ଦେଇ ସାରିଲେ। ଇଟା ସେ ତିଖ୍ରି ନେ, ପାଳୁଅ ତିଖ୍ରି। ଇଟା ପାଲୁଆ ତିଖ୍ରି, ଏଟା ହଏ। କେତେ ସୁନ୍ଦର ହେଇଛେ ଗୋ। କେନ୍ତା ଲାଗ୍ବା ଯେ ଖାଲି ବାକି। ମସ୍ତ ଲାଗ୍ସି ଲୋ। ଭୋଗ ରାଗ, ଆମର ଏକାଦଶୀ ଭୋଗ ରାଗ ରେଡ଼ି ହେଇଗଲା ଫ୍ରେଣ୍ଡସ୍। ବାପା ଖାଇକିନା ଯିବେ। ବାପା ତ ହରବରିଆ ଜାନସନ୍, ବଢ଼ି ପୁରୁ ଖାଇବେ ଆର୍ ପଲାବେ ବୋ। ଆଉ ନି ଖାନି ହା ଦେଖିଛି କାଏଁ ଯେ ରାତି ଯେ। ଆଉ କିଛି ନାଇଁ। ବୁନିକୁ ଟିକେ ଦେଇ ନେବ ଗୁଡ଼ାଦୁ। ବାପା ଟାଇମ୍ଟା ଟାଇମ୍ ପୁରା ଫ୍ରେଣ୍ଡସ୍, ଆଉ 8, 8:30 ହେଇଗଲା ବେଲେ ସେ ପୁରା ଖାଇ ବସିଥିସନ। ମାନେ ସେ 9 ବଜେ ଯେନ୍ତା ସ୍କୁଲରେ ପହଞ୍ଚି ଯାଇଥିବେନ। ତ ଏଟା ବି ଆଜିର ଖଞ୍ଜା ହେଇଥିଲି ବଢ଼ି ପୁରୁ ସାରିଦେଲୁନ, ଆର୍ ଏଟା ଖାଇ ବସଲିନ, ତାପରେ ସ୍କୁଲ ଯିବା ଲାଗି। ବରା ଖାଇଲି। ନାଇଁ, ନାଇଁ, ତାରପରେ କିଛି ନାଇଁ, ଖାଲି ପୁରୀ ତରକାରୀ ଆର୍ ହେଟା ଖାଉଛ। ପାଲୁଅ ଫ୍ରେଣ୍ଡସ୍। ଆରେ ଏ ତ ଏନ୍ତା ଟେଷ୍ଟି ଲାଗୁଛେ। ସ୍ପ୍ରିଙ୍ଗ। ବହୁତ ଟେଷ୍ଟି ଲାଗୁଛେ। ଭାବେ ବି ନାଇଁ ଏନ୍ତା ଟେଷ୍ଟ ଥିବା ପାଲୁଅ ବୋଲିକରି। ସ୍ପ୍ରିଙ୍ଗ ଦେଖୁନ୍। କେବେ ନାଇଁ ଖାଇଥି ନା, ଏଟା ପହିଲା ଖାଉଛେ। କେନ୍ତା ହେଇଛେ? Tasty, tasty. First spring. ହେନ୍ତା ଖେଲସନ୍ ଏଟା? ନାଇଁ, ଏନ୍ତା ବି ଖେଲସନ୍, ଏଟା ଗୋଟେ ଥର ରହିଯାଛି, ଏ ଦେଖୁନ୍। ହେଇଗଲା। ନାଇଁ। ଓମ୍ରଟା କାଁ କଲୁ? ଓମ୍ର ତାଲା ରଖୁଛନ୍, ଲୁକେଇ ଦେଇଛନ୍। କାକଟପୁର ମଙ୍ଗଳା ଏନ୍ତା ଦିଶୁଛନ୍? ହଁ। ହେଦିନ ପୁରା କଲା ଭେଷ କରି। ଆଉ ଅଲଗା ଫେର୍ ଦିଶୁଛନ୍ ଯେ। ତମେ ଗଲା ଦିନ କଲା ଭେଷ କରି। କେଦିନ ହଳଦିଆ ଧୋବ୍, ହଁ। ହଁ, ହଳଦିଆ ଧୋବ୍ ବି କରସନ୍। ହଁ। ଯେ ଅଲଗା ଭେଷ କେମିତି ପାଇଲ? ଯେ ସେଦିନ ଆମେ ଯାଇଛୁ, ଏଟା କେନ ରହୁଛେ ଫଟୋ ଯେ ସାଙ୍ଗେ ସାଙ୍ଗେ ସରି ଯାଉଛେ। ଯେନ୍ ଦିନ ଯେନ୍ ବେଶ ସେ ଫଟୋ ରହୁଛେ। ଫଟୋ ରହୁଛେ, ସେଟା ଘିଚୁଛନ୍ ସାଙ୍ଗେ ସାଙ୍ଗେ। ଯେ ଏନ୍ତା ଦିଶୁଛନ୍ କି ଯେନ୍ ମୋବାଇଲରେ ଦେଖା ଯାଉଛେ ହେନ୍ତା ଦିଶୁଛନ୍। ପୁରା ଏନ୍ତା। କଲା ଭେଷରେ ଆର୍ କାଣା ଜାନବ? ହଁ? କଲା ଭେଷରେ ଆର୍ କାଣା? କଲା ଭେଷରେ ବି ମୋର୍ ଅଲଗା ଦିଶୁଛେ ନା, ମୋର୍ ଫଟୋ ଦେଖା। ଏଇଟା ଯେନ୍ତା ଦିଶୁଛନ୍ ହେନ୍ତା ଦିଶୁଛନ୍ ନା ପୁରା। ହେନ୍ତା ଦିଶୁଛନ୍। ବାକି ଫଟୋ ଏଡିଟିଂ କରାହଉଛେ ମୋବାଇଲ ଲେଖେ। ଏଡ଼େ ଏଡ଼େ ଦୁଲ୍ ଫୁଲ୍ ପିନ୍ଧଛନ୍, ଏଡ଼େ ଏଡ଼େଟା। ହଁ। ଆର କାନ, ନାକ ସବୁ, ସବୁ। ନଥ, ମଥାମୁଣି, ସାଙ୍ଗେ ସାଙ୍ଗ ଫଟୋ ସାଙ୍ଗେ ସାଙ୍ଗ କରିଦଉଛ। ମୋବାଇଲରେ ଦେଖିଛ କି ନାଇଁ ତମେ ଫଟୋ ମଙ୍ଗଳାର? ବିଚି ଯେନ୍ ଛାଡ଼ସି। ଅଲଗା ନାଇଁ ଦିଶସନ୍? ହଏ। ଅଲଗା ବୋଇଲେ ହେଟା। ଏ ଆନେ ଆଲତି ଦେଲାଟା ମାନେ ଛାଡ଼ସନ୍, ଆକ୍ଚୁଆଲି ସେଟା ଏ। ଗଲା ବେଲେ ନେବେ। ଦେଖ, ଏଟା ଦେଖ, କାଣା ଯେ? ତାରିଣୀ, ଜଗନ୍ନାଥ। ଘଟଗାଁ ତାରିଣୀ, ଜଗନ୍ନାଥ ଦୁଇଟା ଅଛି। ଆମର ଗାଡ଼ିରେ ଲଗାଲ ଭେଲ୍, ପଛେ ଲଗାମା। ବଢ଼ିଆ ଦିଶୁଛନ୍। ଏ ବାବୁରେ, ଏ ଆସୁ। ମାଚିସ୍, ମାଚିସ୍ ଟିକେ ଆଣୁ। ଏ ମା ଗୋ, ଫେଣି। କେତେଟେ ଫେଣି? ଛିଟ। ହଗୋ ମା, ଛିଟ ଦେବ କେଁ ଯେ ଫେରି? ଛିଟ। ଖରାପ ହେଇଯିବା ରେ, ବିଲି ଯିବା ରେ। ଯାଉଛେଁ, ଯାଉଛେଁ, ଯାଉଛେଁ। କାଣା ଦେବେ? ଛିଟ। ହଁ, ଛିଟ ନେବେ ଯେ। ନି ଯୁଗୁଡ଼ା ବଲତେ ଭୋଗରାଗ କେନ ଯୁଗୁଡ଼ାଲି ନ? ହଁ। ଧୁବା ଘର ନାଇଁ ପାରେ ବଲ। ଏ ମା ଗୋ, ସବୁ ସମ୍ବଲପୁରୀ ଶାଢ଼ୀ ମାନେ ମୋର୍ ମା'ଟା ଏଇଟା। ଏ ଶାଢ଼ୀଟାକ ବଢ଼ିଆ ଲାଗ୍ସି ଗୋ। ଏନ୍ତାଟା ଦୁଇ ଖଣ୍ଡ ଅଛେ କେଁ ଯେ ଗୋ ମା, ଏଇ ବାଇଗଣୀ କଲର୍? ଆର୍ ଖଣ୍ଡେ ବି ଅଛେ କେଁ ଯେ? ଆସଲାନ ତ ଝି ପୂଜା, ଏଇ ଜନମ ହେଲା ପଠେଇଦେଲି। ସେଟା ଆର୍ ଖଣ୍ଡେ? ହେନ୍ତା କେଁ? ଠିକ୍ କଲୁ, ଇଟା ବି ବଢ଼ିଆ ଦିଶୁଛେ ଗୋ ମା। ସମ୍ବଲପୁରୀ ଶାଢ଼ୀ ମାନେ ପିନ୍ଧିଥିଲ, ଯାଇଥିଲ ଯେନ୍? ହଏ, ହଏ, ସମ୍ବଲପୁରୀ ଶାଢ଼ୀ ମାନେ ପିନ୍ଧିଥିଲି। ହଁ, ମୋର୍ ବାପାର୍ ସାର୍ଟ ମାନେ ଦେଖଲି ଗୋ, କେଡ଼େ ସୁନ୍ଦର ଦିଶୁଛେ। ହେଟା ବି ଅଠା ଆଇରନ୍ ଦେଇଛ କେଁ ଗୋ? ଇଟା। ଇଥର ଇହାଦେ କୁର୍ତ୍ତି ମାନେ ସିଲଉଛନ୍ ଗୋ ମା, କେଁ ସୁନ୍ଦର ଦିଶୁଛେ। କେନ୍ଟା 1100? ଇଟା 1100 କି ସେ ଆରଟା? ସେଇଟା, ସେଇଟା। ଆରଟା? ଏଇଟା ଲାଲଟା ଇଆଡ଼କେ ଅଛି। ଏ ଦେଖୁନ୍ ସାର୍ଟ, ବାପାର ସମ୍ବଲପୁରୀ ସାର୍ଟ। ଭଲ୍ ଦିଶୁଛେ ନା ଫ୍ରେଣ୍ଡସ୍? କେତେ ସୁନ୍ଦର ଦିଶୁଛେ ଦେଖୁନ୍, ବଢ଼ିଆ ଡିଜାଇନ ହେଇଛେ। ଇଟା 1100 ଟଙ୍କା ପଡଲା। ଅଠା ଉଠି ଦେଇକରି ପିନ୍ଧୁଛନ୍। ଅଠା ନି ଦେଲେ ସମ୍ବଲପୁରୀ ସାର୍ଟ ପିନ୍ଧିବ। ଏ କୁଚକୁଚା ହେଇଯିବା। ଏ ମା, ଏଇଟା ତ ଆର୍ ସୁନ୍ଦର ଦିଶୁଛେ ଗୋ, ଏଇଟା ଉଲ୍ଟି ଯାଇଛେ। ସିଧା ଦେଖମା। ଏ ମା, ଏଥିରେ କୁର୍ତ୍ତି ସିଲାଲେ କେନ୍ତା? ଏଇଟା ବରପାଲି ନୁ ଆନଲାଟା? ବରପାଲି କୃଷ୍ଣ ଭୂମି। ଏଇଟା 1100 ଟଙ୍କା ମିଟର। ମିଟର। ଏ ମା, ଚୋର୍ ହେଇଯିବା ମନୁଷ। କଲର ଯାଉଛେ ଗୋ ମା? ନି ଯାଉଥିବା, ଦଗାଲ କରୁଛେ। କଲର କାହିଁ ଯାତା? ଏ କେତେ ଖଣ୍ଡ ହେଲା ମୋର୍ ବାପାର ସମ୍ବଲପୁରୀ ସାର୍ଟ ଗୋ? ହାଁ? କେତେ ଖଣ୍ଡ ହେଲା? କେତେ ଖଣ୍ଡ ହେଲା? ଆର୍ ଗୁଟେ ସ୍କାଏ କଲର ରଖିଛନ୍। ନଅ ଖଣ୍ଡ ହେଲା ନ। କୁର୍ତ୍ତି କୁର୍ତ୍ତା ମିଶି କରି। ହଁ। କୁର୍ତ୍ତି ମୋର୍ ବାପାକେ ବଢ଼ିଆ ମାନସି। ସମ୍ବଲପୁରୀ କୁର୍ତ୍ତି ଅଛି ଯୁଡ଼େ। ଯୁଡ଼େ ସିଲାଲି, କେଭେ ଆର୍ ଗୁଟେ ସିଲାଲି, ଗୁଟେ ଖଣେ ଦେଖିଥିଲି। ଦୁଇଟା ଅଛି। ହେନ୍ତା। ବଢ଼ିଆ ଲାଗୁଛେ ଗୋ। ଭଲ୍ ଲାଗୁଛେ ନା ଫ୍ରେଣ୍ଡସ୍? ଦେଖୁନ୍। ଶ୍ରୀକୃଷ୍ଣ ମେହେରଟା ନାଇଁ? ମୋର୍ ମାର୍ ଶାଢ଼ୀ ଯେନ୍ତା, ମୋର୍ ବାପାର୍ ସାର୍ଟ ପେଣ୍ଟ ହେନ୍ତା। ପେଣ୍ଟ ତ ପୁରା ସାଧା ସିମ୍ପଲ ପିନ୍ଧସନ୍ ଯେ, ସାର୍ଟ ବି ସାଧା, ବାକି ସମ୍ବଲପୁରୀ ଉପରେ ବଢ଼ିଆ ଆସୁଛେ ନା ଇହାଦେ। କାହିଁ ଯାଉଛୁ ବେଟା? ଗାଡ଼ି ଯ କାଢ଼ବ ଯ। ଫ୍ରେଣ୍ଡସ୍, ଗାଁକେ ଯିବାର୍ ଲାଗି, ଆମର୍ ଲିକ୍ସିରାଜ୍ ଯିବାର୍ ଲାଗି ଆମେ ରେଡ଼ି ହେଇସାରଲୁନ ସମସ୍ତେ ଯାକ। ମୋର୍ ମାର୍ ନୂଆ ସମ୍ବଲପୁରୀ ଶାଢ଼ୀ ଗୁଟେ ପିନ୍ଧିଛେ ମୁଇଁ, ଦେଖୁନ୍ କେନ୍ତା ଦିଶୁଛେ, ଭଲ୍ ଲାଗୁଛେ? ଡବଲ ଧଡ଼ି ବାଲା ଶାଢ଼ୀ ଯେନ୍। ଆଉ ମୋର୍ ସୁନା ମା ବି ବାହାରି ସାରଲାନ। ମା ଘରେ ବି ସମସ୍ତେ ବାହାରି ସାରଲେନ, ବାହାରୁଛନ୍, ମାନେ ଆସୁଛନ୍ ଗେଟ୍ ଦେଇକିନା। ତ ଫ୍ରେଣ୍ଡସ୍, ଚାଲୁନ୍ ଯିମା ଆମର୍ ଲିକ୍ସିରାକେ କଲାସି ଯାତ୍ରା ଦେଖି। ନ ବିଟୁ, ତୁ ଦେଖବୁ? ଦେଖବୁ? ଇନ କାହେଲେ ଏତ୍କି ଭିଡ଼ ଗୋ ବାପା ଏଇଟା? ଇନ ଫଟାମୁଡ଼ା ଯାତ୍ରା। ଇନ ବି ଏଇଟା କଲାସି ଯାତ୍ରା ହଉଛେ? ଏଇଟା କାଣା ଫଟାମୁଡ଼ା? ଓହୋ। ଏଇଟା ସବୁ ବୈଦୁପାଲି ଲୋକମାନେ ପେକ୍? ସବୁ ଆଡ଼ୁ ଆଉଛନ୍। ଠାକୁରାଣୀ। ବାବା, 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 ମୀନା ବଜାର ଅଛେ। କେନ ମୀନା ବଜାର ଅଛେ? ଆଲା ଫେର୍ ଯାତ୍ରା ଦେଖମା ଏଠାନେ ବି। ଏ ବୁଆ, କେତେ ଗାଡ଼ି ରେ ବୁଆ। ଏ ଦେବତା ଆଏଲାନ ଗାଁରେ? कैसे ଦେବତା? ହଁ, ବଜା ତ ବାଜୁଛେ ଯେ। कैसे ଦେବତା? ଓ ବାପା। ହଁ, ଏ ମଝି ନେ। ନାଇଁ, ନାଇଁ ଆଏବାର୍ ତ। ନାଇଁ ଆଏବାର୍ ତ। ଖାଲି ଅଛେ ମଝି ଜାଗା। ବାଟେ ପଡଲା ଫଟାମୁଡ଼ା, ଫଟାମୁଡ଼ାରେ ବି ହଉଛେ କଲାସି ଯାତ୍ରା। ବାକି ଯାଉଛୁ ଆମେ ଗାଁକେ, ଆମର ଗାଁ ଦିଗସିରାକେ। ଦିଗସିରାର କଲାସି ଯାତ୍ରା ପହେଲା ଦେଖମୁ। ଦେବତା ତ ଛାଡ଼ିଥିବା ନା ବାପା? ନାଇଁ, ଥିବେ। ଥିବେ ତାଲି? ଏନ୍ତା। ଆଉ ଆମେ ମୀନା ବଜାର ବସମୁ, ଆସଲା ବେଲକେ 1-2 ବଜେନୁ, ଯେନ୍ତା ଆମେ ଛୋଟ ଛୋଟ ଥିଲୁ, ଦେଖିଥିଲୁ ଯେ 1-2 ବଜେନୁ ଦେବତା ମାନେ ଆସନ୍, ଘର ଘର ଯାନ୍, ମାୟା କାଣା ଗୋ ମା, ମାୟା କାଏଁ ଯେ? ମାୟା ତୁଲି ତୁଲି କିନା ତଲକେ ପକନ୍ ସେ ଦେବତା ମାନେ। ସେଟା ବଢ଼ିଆ ଲାଗେ, ବାକି ସେଟା ସରି ଯିବାନ। ଯାତ୍ରା ପଦାନେ ଥିବେ ବୋଇଲେ ଥିବେ ଇହାଦେ। ନଦୀ ଭିତରେ। ଆଉ ଆମେ ଆଇଲା ବେଲକେ ମୀନା ବଜାର ବସମୁ, ହେନ ବି ବସମୁ ଦୁଇଥର। ମୀନା ବଜାର ଦେଖମୁ ବୋଲସନ୍। ମୀନା ବଜାର ଦୁଲି ବସମି। ହଁ, ହେନ୍ତା ବୋଲ। ହଁ। ଚାଲୁନ୍ ଯିମା ଆମର ଗାଁ ଦିଗସିରାକେ। ନା ଦେଖାବାର ଦେଲ କେବେ ଭିଡିଓରେ ନା ମା? ଏଇଟା ଓମର ଗାଡ଼ି କେଁ ଯେ ଗୋ? ଓମର ଗାଡ଼ି ବା? ହଁ, ଓମର, ହଁ, ସେଞ୍ଚୁରିଆନ ଲେଖା ହେଇଛେ ଉପରେ। ଏଇଟା ବଡ଼ ଗାଡ଼ି। ହଁ, ବଡ଼ ଛୁଆ ମାନେ ବୋଧେ ଏଇଟା। ହଁ, ବଡ଼ଟା। ପଡ଼ା ଏଇଟା, ସରପଡ଼ା। ଆଇଲା ଆମର ଦିଗସିରା। ଏଟା ସେ ସ୍କୁଲ ଆଡୁ କରି ଯିମା, କଲ୍ୟାଣ ମଣ୍ଡପ ଆଡୁ। ମାମା, ତୁମର ଘର କେନ ଦେଖାବ? ଏ ଦେଖି ଯାଉଛନ୍ ଯେ ଗୋ ବାପା। ତୁମର ଘର କେନ ଗୋ ମାମା? ଏ ବିଟୁ। କାହିଁ ଆସିଛୁ? କାହିଁ ଆସିଛୁ? ଯାତ୍ରା ଦେଖି। ଦେବତା ପଲେଇ ଗଲେ ନା ପରେ ଗୋ? ଆଉ ଆସବି ଯାତ୍ରା ପରେ, ଆସିକିନି ପଲାଲେ ନ ଆରୁ। କେତେ ଲୋକ୍ ଦେଖୁଛନ୍, ବହୁତ ଭିଡ଼। ଆଗୁ ଏତେଟା ନାଇଁ ହଉଥାଇ କି ଏବେ ବହୁତ ବଡ଼ ଆକାରେ ହେଲା। କେତନି କେତେ ଭିଡ଼ ଦିଶବା କି ନାଇଁ କେଜାନି। ଇନୁ ଦିଶୁଛେ ଦୁରିଆନୁ, ପାଖୁ ନାଇଁ ଦିଶେ। ଦେବା, ଛୁଆକେ ଫୁକି ଦେବେ, ଦେବା। ଫୁକି ଦେବେ। ନାଇଁ ଗୋ ବାପା। ଭଲ୍ ହେ। କିଛି ନାଇଁ ହୁଏ, କିଛି ନାଇଁ ହୁଏ। ନାଇଁ ଗୋ ବାପା, ହେ ଦେବତା ମାନେ ପଲେଇ ଆଇବେ ବୁଆ। ଏ ବୁଆ ଗୋ। ଏ ବୁଆ। ସବ୍ ଛାଡ଼ବା ଦେବତା, ସବ୍ ଛାଡ଼ବା, ତାପରେ ପୂଜା ପାଠ କଲେ ହେବା। ଭଲ୍, ଦାଦା। ଭଲ୍ କାଁ ବୋଲଛେ? ଏତେ ଦୁରିଆ ପାଣି ଅଛେ, ପୁରା ସେ ଲାଷ୍ଟ। ନାଇଁ ଗୋ ବେଟା, ନଦୀର କେତେ ଦୁରିଆ ପାଣି ଅଛେ। ଆଉ କେନକେ ଯିମା? ନାଇଁ, ବାଲିକେ କାଁ କରବାକେ ଯିବୁ? ବହୁତ ଦୂରେ ପାଏନ୍ ଅଛେ ବୁଆ। ଏଟା ହେଲା ଆମର ଗାଁର ନଦୀ, ଦେଖଲେ ଫ୍ରେଣ୍ଡସ୍ ଯେନ୍ଟା। ଆଉ ଇ ରିଢ଼ ଉପରେ ଠିଆ ହେଇକିନା ପୁରା ଆମର ଗାଁର ସବୁ ଜଣା ପଡୁଛେ। ଏ, ନାଇଁ ଜୁହାରେ। ନାଇଁ, ନାଇଁ। ଗୁଡଲି।